ନାସ୍ତା ନାଇଁ ଆନବ ବେଲେ ବି ନାଇଁ ମାନବାର୍ କାକୋ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ବଢ଼ିଆ ଥିବେ। ତ ଇହାଦେ ଟାଇମ୍ ହେଇଯାଉଛେ ସକାଲର୍ 8:30, ଆଉ ନୂଆ ନୂଆ ଫ୍ରେଶ୍ ବ୍ଲଗ୍ ମୁଇଁ ଆପଣମାନଙ୍କୁ ଦେଇତିଲ୍ ଦଉଛେଁ। ତ ଇଟା ଦେଖୁନ୍, ହଜବେଣ୍ଡ ଯାଇକରି ନାସ୍ତା ପତର୍ ସବୁ ଧରି ଆନଲେନ। ଆଉ ଆଜିର୍ ଭିଡ଼ିଓରେ ମୁଇଁ ଆପଣମାନକର୍ ସାଙ୍ଗେ ସେୟାର କରିଛେଁ କି ମୁଇଁ A to Z ନୁ କାଣା ଆନିଛେଁ, ଆଉ ଇଟା କେନ୍ ମାର୍କେଟ୍ ଏ ବୋଲିକରି ବହୁତ ଲୋକ୍ ପଚରେଇଛନ୍। ବେଲେ ସେଟା ମୁଇଁ କନଫ୍ୟୁଜନ୍ ଏଇ ଭିଡ଼ିଓରେ ଆପଣମାନଙ୍କୁ ଦୂର୍ କରିନେମି। ତ ଇହାଦେ ପହେଲା ଦେଖୁନ୍, ଛୁଆକେ ଖୋଉଛନ୍, ତାର୍ ପରେ ଆମେ ଖାଇ ଖୁଆ ସାରଲେ ଛୁଆକେ ରେଡ଼ି କରି କରି ଇଟା ଟିକେ ବାହାରେ ବସେଇଛେଁ। ତ କେନ୍ ତାର୍ ମାନେ ଜାଗା ଏ ବୋଲି, ତ ଇଟା ହେଇଯାଉଛେ ଭୁବନେଶ୍ୱରର 1 ନମ୍ବର ମାର୍କେଟ୍, ଯେନ୍ଟା କି ନମ୍ବର 1 ମାର୍କେଟ୍ ବି ବୋଲସନ୍, ମାର୍କେଟ୍ ବିଲ୍ଡିଂ ବି। ତ ଇନୁ ସବୁ ଜିନିଷ୍ ଅଛେ, ଯେନ୍ ଜିନିଷ୍ ଆପଣମାନେ ଚାହେଁବେ ସେ ସବୁ ଜିନିଷ୍ ଅଛେ। ବେଲେ ଏଡ୍ରେସ୍, ହ୍ୱାଟ୍ସଆପ୍ ନମ୍ବର ବହୁତ ଲୋକ୍ ମାଗୁଥିଲେ, ବେଲେ ଇଥିରେ ପର୍ଟିକୁଲାର ଏଡ୍ରେସ୍ ଆଉ ହ୍ୱାଟ୍ସଆପ୍ ନମ୍ବର ନାଇନ, ଆପଣମାନଙ୍କୁ ଇନକେ ଆସବାର୍ ଲାଗ୍ବା। ଯେନ୍ତା କି ଭୁବନେଶ୍ୱରର ଗୁଟେ ଶସ୍ତା ମାର୍କେଟ୍। ପିଇବ? କାଣା ହେଲା? ଆପଣମାନଙ୍କୁ ଏ ଭିଡ଼ିଓ ମାଧ୍ୟମରେ ବତାବାର୍ ଲାଗି ଗୁଟେ ଜିନିଷଟେ ଚାହେମୁ। ଜଣେ ତାକର୍ ପିଲା ଗୁଟେ ଫ୍ରଡ୍ କଲ୍ରେ ଜଣେକେ ପଇସା ପଠେଇ ଦେଇଛନ୍ ନା ବୋ? ହେବ, ଛାଡ଼ ନି, ମାନେ ଫ୍ରଡ୍ କଲ୍ ଏନ୍ତା ହେଲେ। ହଁ, ଆପଣଙ୍କର ସେ OTP ନି ଦେବେ, କେନ୍ ଫ୍ରଡ୍ କଲ୍ ହେଲେ ପଇସା ପଠାଲେ ନି ପଠାବେ, आपका ମାନେ CCV number ନି ଦେବେ, ATM, credit card, debit card କିଛି ନମ୍ବର ନି ଦେବେ, କିଛି बैंक या କିଛି ନାଇଁ, ପୁଲିସ କର୍ମଚାରୀ आपକୁ ପଇସା ନି ମାଗନ୍। ନାଇଁ, ସେ କାଣା ସାଇବର ଠକ୍ କାଣା କି ସେ ପୁଲିସ କହୁଛେ ମୁଇଁ ତମର୍ ନାଁରେ କେସ୍ ହେଇଛେ ବି ବୋଲିକରି ଲୋକ୍ ଫସଉଛନ୍ ଏନ୍ତା କରି, ନାଇଁ? ହଁ, ପୁଲିସ ଗୁଟେ, ପୁଲିସ ମାନେ ପଇସା ନି ମାଗନ୍। ତ ବହୁତ ବଢ଼ିଆ ଇନଫରମେସନ୍ଟେ ଆପଣମାନେ ଆଶା କରମି ଭିଡ଼ିଓରେ ପାଇଥିବେ। ଆଉ ବହୁତ ଜଣଙ୍କର ଇହାଦେ ମାନେ ଫ୍ରଡ୍ କଲ୍ ମାନେ ଆସୁଛେ, କହୁଛନ୍ କି ଆମକୁ ଇଟା ପଠ, ସେଟା ପଇସା ପଠ, ଆଉ ତମର୍ ନାଁରେ କେସ୍ ଅଛେ, ଏନ୍ତା ଅଛେ। ତ ହେନ୍ତା ଲିଗାଲି କେନ୍ସି ନିକେ ବି ଆପଣମାନେ ପଇସା ବିଲକୁଲ ବି ନାଇଁ ପଠାବେ। ଆଉ ଆଜକା ଦେଖୁନ୍, ଗୁଟେ ତାକର୍ ପିଲାଟେ ପୁରା 10,000 ଟଙ୍କା ପଠେଇ ଦେଇଛେ କାହାକେ, ଆଉ ସରି, 16,000 ଟଙ୍କା ଇଏ କେତେ ପଠେଇଛେ, ଆଉ ଫେର୍ ପଠାବାର୍କେ ଯାଉଥିଲା। କୁଟି କରିଦେଲିନ। ସମସ୍ତେ ପଚରାସନ୍ ଡାଲମା କେନ୍ତା କରି ରାନ୍ଧସ ଟିକେ ବତାବ ନୁନି ବୋଲିକରି। ଆମର୍ ଗାଁନୁ ବି ବହୁତ ଲୋକ୍ ଅଛନ୍ ଯେନ୍ ମାନେ କମେଣ୍ଟ କରସନ୍ କି, ସରି, କମେଣ୍ଟ ନାଇଁ, କହେସନ୍ ମତେ ପର୍ସନାଲି କି ଡାଲମା ଟିକେ ବତାବୁ ତ ବୋଲିକରି। ତ ଦେଖୁନ୍, ଡାଲମା ବନାବାର୍ ଲାଗି ପୁଟୋଲ୍କେ ଏନ୍ତା ଲମ୍ବା ଲମ୍ବା, ଇଥି ଅଟା ଚିଟକିଥିଲି ନା, ବେଲେ ଇଥିରେ କରିଦେଇଛେଁ। ଆଉ ଦେଖୁନ୍ ମାଖନ୍, ଆଉ ଇଆଡ଼େ ଡାଲମାଟା ଟିକେ ବେଶୀ ସ୍ୱାଦ୍ କରସି, ମେନ୍ ହେଲା ଇ ମାଖନ୍ର ଲାଗି। ଆପଣମାନେ ଯଦି କଷି କଖାରୁ ନେବେ ବେଲେ ହେତେ ଟେଷ୍ଟି ନା ଲାଗେ, କିନ୍ତୁ ଇଟା ନେବେ ବେଲେ ଟିକେ ଜହ ଟେଷ୍ଟ ଲାଗ୍ସି। ଆଉ ତାର୍ ସାଙ୍ଗେ ଦେଖୁନ୍ ଆଲୁ, ଆଉ ଇଥି ଝୁଲେର୍, ବେଗନ୍, ବନ୍ଧାକୁବି, ଯାହା ପାରବେ ଆପଣମାନେ ପକାବେ। ମୋର୍ ପାଖେ ତିନିଟା ନ ପରିବା ଥିଲା, ତ ସେ ତିନିଟାକେ ପକେଇଛେଁ। ଆଉ ଷ୍ଟାର୍ଟ କର୍ମା ଚାଲୁ। ସଖାଲୁ ସଖାଲୁ ଆମ୍ ନା କୁହି। ତ ଯେତେ ପନିପରିବା ଥିଲା ସବୁକେ ଦେଲ୍, ହଲ୍ଦି, ନୁନ୍, ଟମାଟର୍, ଅଦା ଟିକେ ଛେଚି କରି ପକେଇ ଦେଇଛେଁ ଆଉ ସେଟା ପ୍ରେସର୍ କୁକ୍ କରିଦେଇଛେଁ। ଆଉ ଆଜକା ଦେଖୁନ୍, ଅଣ୍ଡାର ଗୁଟେ ତାୱା ଅଣ୍ଡା ଫ୍ରାଏ ବୋଲିକରି ଗୁଟେ ନୂଆ ରେସିପିଟେ ବନଉଛେଁ। ମୋର୍ ସବସ୍କ୍ରାଇବର୍ ଗୁଟେ ମତେ ପଚରଉଥିଲେ କି ମୁଇଁ ମ୍ୟାରେଜ୍ ଭିଡ଼ିଓ ଆଗକେ ଛାଡ଼ବାର୍କେ ଯାଉଛେଁ, ଆଉ ତାପରେ ଦିଦି କପିରାଇଟ୍ ଆସ୍ବା କି ନା ଆସେ ବୋଲିକରି। ତ ମୁଇଁ ଯେନ୍ତା କି ଆପଣମାନଙ୍କୁ କହିଦେଇଛେଁ, ଯଦି ସଙ୍ଗ୍ ମାନେ ଆପଣମାନେ ୟୁଜ୍ କରୁଛନ୍, କପିରାଇଟ୍ ଷ୍ଟ୍ରାଇକ୍ ଆଏସି, ଷ୍ଟ୍ରାଇକ୍ ହେଲେ, ସରି, କପିରାଇଟ୍ କ୍ଲେମ୍ ଆଏସି, ଷ୍ଟ୍ରାଇକ୍ ନା ଆସି। ବେଲେ ସେଥିର୍ଲାଗି କ୍ଲେମ୍ ଯେନ୍ ଆଏସି କିନି, କ୍ଲେମ୍ ଥିଲେ ବି କିଛି ନା ହୁଏ। କିନ୍ତୁ ଯଦି ଷ୍ଟ୍ରାଇକ୍ ବାଜି ଆସି କିନି, ବେଲେ ଚ୍ୟାନେଲ୍ ଉଡ଼ି, ତିନିଟା ଷ୍ଟ୍ରାଇକ୍ରେ ଚ୍ୟାନେଲ୍ ଉଡ଼ି ଯାଏସି। ଆଉ ଗୁଟେ ବି ଷ୍ଟ୍ରାଇକ୍ ଥିଲେ ସେମାନଙ୍କର୍ ସାଙ୍ଗେ କଥା ହେବାର୍ ଲାଗି ବହୁତ ଫଟ୍ ଫଟ୍ ଲାଗ୍ସି। ଷ୍ଟ୍ରାଇକ୍ ନା ଆସି, ଷ୍ଟ୍ରାଇକ୍ କାର୍ ଆଏସି, ଯଦି ଆମେ କାର୍ ଭିଡ଼ିଓକେ ୟୁଜ୍ କର୍ମା, ବେଲେ ଯାଇକିରି ଷ୍ଟ୍ରାଇକ୍ ଆଏସି, ନାହେଲେ ଏଇଟା ଆଏସି। ତ ଆପଣମାନେ ଅଚିନ୍ତା ବେଲେ ଗୁଟେ ଅଲଗା ଚ୍ୟାନେଲ୍ ବନଉନ୍, ଆଉ ଫେର୍ ଗୁଟେ ଅଲଗା ଚ୍ୟାନେଲ୍ ବନଉନ୍, ଯେନ୍ଟା କି ମ୍ୟାରେଜ୍ ଭିଡ଼ିଓଟା ଆପଣଙ୍କର ସ୍ମୃତି ରହେବା। ଆଉ ଯେନ୍ତି ବ୍ଲଗ୍ ବନାବାର୍ ଲାଗି ଆଗକେ ଚାହୁଁଛନ୍ ବେଲେ ସେ ଚ୍ୟାନେଲ୍ରେ ନାଇଁ ଛାଡ଼ଲେ ମୋର୍ ହିସାବେ ବେଟର୍ ହେବା। ତ ଆଶା କରମି ଆପଣମାନଙ୍କୁ ଆପଣଙ୍କର କ୍ୱେଶ୍ଚନ୍ଟା ଆନ୍ସର୍ ମିଲିଯାଇଛେ। ତ ଏଇଟା ସବୁ ଆପଣମାନେ ରେସିପି ଦେଖୁଥିବେ, ବହୁତ ଟେଷ୍ଟି ରେସିପିଟେ ବନିଥିଲା। ମାନେ ଆପଣମାନେ ଆରାମସେ ଘରକେ ଗେଷ୍ଟ ହେଲେ କି ଯେ ହେଲେ ମସ୍ତ ପୁରା ତାବା ଅଣ୍ଡା ଫ୍ରାଏ ବନାବେ। ଗୋଲ ଗୋଲ ଅଣ୍ଡା ତ ସମସ୍ତେ ବନାସନ୍, କିନ୍ତୁ ଇଟା ମୁଇଁ ଆଜକା ପହେଲା ଫାର୍ଷ୍ଟ ଟାଇମ୍ ଟ୍ରାଏ କଲି ଆଉ ବହୁତ ଟେଷ୍ଟି ଲାଗୁଥିଲା। ଆଉ ଇଟା ଦେଖୁନ୍, ଅଦା, ଲେସୁନ୍ ଆଉ ଧନିଆ ପତର୍ ଟିକେ ପିସି ଦେଇଛେଁ, ବେଶୀ ନାଇଁ। ଆଉ ସ୍ମେଲଟା ନା ପୁରା ଅସମ୍, ବହୁତ ବଢ଼ିଆ ଆସୁଥିଲା। ତ ହେଟା ମାନେ ମୋର୍ କେତେଟା କ୍ୱେଶ୍ଚନ୍ ମାନେ ଆପଣମାନଙ୍କର୍ ନେଇଥିଲି ମୁଇଁ, ଯେନ୍ଟା କି ଇଟା କର୍ମି, କେନ୍ ଜାଗା ଏ, କେନ୍ ଇ ଶାଢ଼ୀ ମାନେ ବହୁତ ବୋଲେ ଶାଢ଼ୀ ମାନେ ଆପଣମାନେ ଦେଖିଥିବେ ନେକ୍ସଟ ଭିଡ଼ିଓରେ, ବହୁତ ସୁନ୍ଦର। ମୁଇଁ ଶାଢ଼ୀ ଗୁଟେ ଛାଡ଼ିକରି ଦୁଇ ଦୁଇଟା ଶାଢ଼ୀ ଆନି ପକେଇଛେଁ। ତ ସେଟା ତ ମୁଇଁ ଆପଣମାନଙ୍କର୍ ସାଙ୍ଗେ ଆଗକେ ଆଗକେ ସେୟାର କର୍ମି। ତ ଆପଣମାନେ ଦେଖିପାରୁଥିବେ ଇହାଦେ, ଯେନ୍କେ ଗଲେ ବି ଆମର୍ ରନ୍ଧାବଢ଼ାଟା ଏଇଟା ହେଇଛେ। ତ ରନ୍ଧାବଢ଼ା ଇହାଦେ ସାରିଦେନି ଆଉ ଏତେ ଗରମ ଲାଗୁଛେ ନା, ନାଇଁ କହନ। ତ ଯେନ୍ମାନେ ବି ଘରୁ 10ନୁ 3-4 ବଜେ ତକ୍ ଘରକେ ବିଲକୁଲ ନାଇଁ ବାହାରନ୍, ଏଟା ପୁରା ବହୁତ କଡ଼ା ଇଏଟା ଧୂପ୍ ଆସୁଛେ, ମାନେ ବହୁତ ଇଏଟା। ସୌମ୍ୟା ଶ୍ରୁତି ତ ମାନବାର୍ ନାଇଁ, ପୁରା କାଣା କରାହେବା ଯେ କିଏ ଜାନିଛେ। ହେଥିର୍ ଲାଗି ପୁରା ସେ ଥଣ୍ଡା ବଡି ବି ଟେମ୍ପରେଚର୍ ମେଣ୍ଟେନ୍ କରବାର୍ ଲାଗି ଇଟା ମୁଇଁ ଅନେଇ ବୋଲଛେଁ। ଆଉ ଲେମ୍ବୁ, କଞ୍ଚା ମିର୍ଚା ସବୁବେଲେ କାକିର୍ ଇହାଦେ ଛୁଆମାନଙ୍କୁ ବି ଖାଇବାର୍କେ ଟାଇମ୍ ଟୁ ଟାଇମ୍ ଦଉଛେଁ। ଆଉ ଯେ ମୁଇଁ କିନି ବହୁତଟେ ଜିନିଷ୍ ଆନିଛେଁ ଛୋଟ୍ ମୋଟ୍ କରିକରି, ବାକି ଯେନ୍ ଜିନିଷ୍ ଅସଲି ଜିନିଷ୍ଟେ ମୁଇଁ ସେ ଜିନିଷ୍ଟା ପାସରି ଦେନି। ମାନେ କାଣା କହେମି, ମାନେ ମତେ ଆଉ କିଛି କସ୍ମେଟିକ୍ କି କାଣା ଟିକେ ଆନବାର୍ ଥିଲା, ଯେନ୍ଟା କି ଛୁଆମାନଙ୍କର୍ ଲାଗି ନାଇଁ ହେଲା। ଦୁହି ଛୁଆକେ ନେଇକରି ଯାଇଛେଁ ନା, ପୁରା ହଇରାଣ ହେଇଗଲି, ନାଇଁ ପାରଲି ନ ଆନି। ନହେଲେ ବହୁତ ବଢ଼ିଆ ଇଏଟା ଲିପଷ୍ଟିକ୍ ଫିପଷ୍ଟିକ୍ ମାନେ ସବୁ ଥିଲା, ବାକି ଲିପଷ୍ଟିକ୍ ତ ହେନୁ ନାଇଁ ଆନେ ମୁଇଁ କେଭେ ବି। ଇ ଚୁଡ଼ି, ରବର୍ ଇଟା ମାନେ ଯେନ୍ ଥିସି, ଇଟା ମାନେ ବହୁତ ବଢ଼ିଆ ଲାଗ୍ସି। ଆଉ ଶାଢ଼ୀ ମାନେ କେନ୍ତା ଲାଗଲା ଆପଣମାନଙ୍କୁ ଜରୁର ବତାବେ। ଆଉ ଯେନ୍ ମାନେ ସେ ଭିଡ଼ିଓଟା ନୁହେଁ ଦେଖନ୍, ଯାଇକରି ଦେଖବେ। ଯାଇକରି ଦେଖଲେ ଯାଇକରି ଆପଣମାନେ ଜାନିପାରବେ କି ମାର୍କେଟର ରେଟ୍ କାଣା ଏ, ସୋରୁମ୍ର ରେଟ୍ କାଣା ଏ, ଆଉ ଏକ୍ଚୁଆଲ୍ ଶାଢ଼ୀର ରେଟ୍ କାଣା ଏ। ଇନୁ 200-300 ପ୍ରଫିଟ୍ ରଖିକରି ଇଏ କରୁଛନ୍, ବାକି ସୋରୁମ୍ ମାନକେ ଏସି ଆଉ ସେ ରଖିଛନ୍ ପିଲାମାନେ, ତାକର୍ ଚାର୍ଜ ମିଶେଇକରି ଗୁଟେ ଶାଢ଼ୀରେ 2500, 3000 ଏନ୍ତା ବଢ଼େଇ ଦଉଛନ୍। ବେଲେ ଆପଣମାନେ ସେ ଭିଡ଼ିଓଟା ନିହାତି ଦେଖିବେ ଆଉ ମତେ କମେଣ୍ଟ କରିକରି ବତାବେ କି ଏ ଶାଢ଼ୀଟା କେନ୍ତା ଲାଗଲା ଯେ। ଆଉ ଯେନ୍ତା କି ମୁଇଁ ଆପଣମାନଙ୍କୁ ଆଗନୁ ବି କହିଛେଁ କି ମତେ ଗୁଟେ ଶାଢ଼ୀ ଦରକାର ଥିଲା, ବାକି ମୁଇଁ ଦୁଇଟା ଆନିଛେଁ। ଆଉ କେତେ କାଣା କେ ଆନିଛେଁ, ସେଟା ତ ଆପଣମାନେ ଆଗକେ ଅପେକ୍ଷାର ଅନ୍ତ ହେଲେ ଯାଇକିରି ଆପଣମାନେ ଜାନବେ। ତ ଦେଖୁନ୍, ଇଟା ପୁରା ଭଲସେ ମୁଇଁ ଇଟା କଷି ଦେଇଛେଁ ଆଉ ତାର୍ ଉପରେ ଅଣ୍ଡାକେ କରିନେଇଛେଁ ଆଉ ସିମ୍ କରିଦେବେ। ଇନୁ ଘାଣ୍ଟବେ ନି, ଘାଣ୍ଟଲେ କେଶରଟା ବାହାରି ଯିବା। ଏଇଟା ଗୁଟେ ପୁରା ବଢ଼ିଆ ଟିପ୍ସଟେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ ଆଉ ଜରୁର ଟ୍ରାଏ କରବେ। ଦେଖୁନ୍, ପୁରା ଏନ୍ତା ଫାଲ୍ ଫାଲ୍ ହେଇକରି ଏନ୍ତା ଉପରେ ମସଲା ଟିକେ ଟିକେ ଏନ୍ତା କରି ଦେଇଛେଁ। ଆଉ ଆପଣମାନେ ନା ସେ ପୁରୁଣା ଚ୍ୟାନେଲ୍ ମୋର୍ ଡିଲିଟ୍ ହେଲା ପରେ ସେଥି ସ୍ମୃତି ବହୁତ ଥିଲା। ଡେଲିଭରିଠୁ ନେଇକରି ସେ ଶ୍ରୁତିର ଛୋଟ୍ ବେଲରଟା କେତେ ମୋଟା ଥିଲା, କେତେ ବଢ଼ିଆ ଥିଲା। ତ ସେଥିର୍ଲାଗି ଟିକେ ବହୁତ ଦୁଃଖ ଲାଗୁଛେ କି କେନ୍ତା କାଣା ଇଟା ସ୍ମୃତିଟା ନାଇଁ ଆସ୍ଲା। ବାକି ଆପଣମାନେ କାହିଁ ନା କାହିଁ ମତେ ଖୋଜୁଥିଲେ ବାଗିର୍ ଲାଗ୍ସି। ଆଉ କାଲି ଗୁଟେ ସବସ୍କ୍ରାଇବର୍ଟେ କମେଣ୍ଟ କରିଥିଲେ, "ଦିଦି, ବହୁତ ମୁସ୍କିଲରେ ତୁମର ଭିଡ଼ିଓଟା ପାଇଲି" ବୋଲିକରି। ତ ମୁଇଁ ତ ସବୁବେଲେ ଚେଷ୍ଟା କରୁଛେଁ ଯେ କିନି ଦିନେ ଦୁଇ ଦିନ ଭିତରେ ବ୍ଲଗ୍ ଦେଇଦେମି କି କାଣା ବୋଲିକରି। ବାକି ଆପଣମାନଙ୍କର ସେହି କମେଣ୍ଟଟା ମାନେ ମତେ ବହୁତ ଭଲ୍ ଲାଗୁଛେ କି ମୁଇଁ 2-3 ଦିନେ ଗୁଟେ, 4-5 ଦିନେ ଗୁଟେ ଗୁଟେ ବ୍ଲଗ୍ ଦଉଥିଲି, କିନ୍ତୁ ମତେ ଇହାଦେ ଲାଗୁଛେ କି ମୁଇଁ ଡେଲି ଗୁଟେ ଗୁଟେ ଦେମି ବୋଲିକରି। ତ ଇଟା ଦେଖୁନ୍, ରାତି ପିନ୍ଧବାର୍ ଲାଗି ଟି ସାର୍ଟ ମାନେ ଅଛେ, ପୁରା କେତେ ବଢ଼ିଆ ବ୍ରାଣ୍ଡେଡ଼ ଦିଶୁଛେ ଦେଖୁନ୍। ମାତ୍ର 250 ଟଙ୍କାରେ ଇଟା ଅନା ହେଇଛେ ଆଉ ମସ୍ତ ପୁରା କ୍ୱାଲିଟି ବହୁତ ବଢ଼ିଆ ଅଛେ। ତ ଏନ୍ତାଟା ତିନ୍ ଚାର୍ଟା ଆନିଛୁଁ ଆମେ। ଇଟା ଦେଖୁନ୍, ଗୁଟେ ୟେଲୋ କଲର୍ରେ ଆଉ ଗୁଟେ ଇଟା ହ୍ୱାଇଟ୍ କଲର୍ରେ ରେଡ୍ ପ୍ରିଣ୍ଟ ହେଇଛେ। ଇଟା ଗୁଟେ, ଆଉ ଗୁଟେ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ, ପିଙ୍କ। ଇଟା ପୁରା ମାର୍କେଟ ନ 399, 499 ପଡ଼୍ସି, ମୁଇଁ ପୁରା ଦେଖିଛେଁ। ଆଉ ଇଟା ଗୁଟେ ଦେଖୁନ୍, ଇଟା ଆଉ ଟିକେ ଲୁଜ୍ ଅଛେ। ତ ଇଟା ବି ପୁରା ମସ୍ତ ଲାଗୁଛେ। ଆପଣମାନଙ୍କୁ କେନ୍ତା ଲାଗୁଛେ, ଆପଣମାନେ କମେଣ୍ଟ କରିକରି ବତାବେ। ଆମେ ସାମାନ ମାନେ କିନି ଛୁଆମାନେ ଗୁଟେ ଛୁଆକେ ଧରିଥିଲୁ ନା, ଶ୍ରୁତିକେ, ଆଉ ସୌମ୍ୟାର ହାତ ଧରିଥିଲେ ଅଙ୍କିତା, ବେଲେ ଦୁହି ଜଣକୁ ଛୁଆମାନଙ୍କୁ ଧ୍ୟାନ ଦିଆ ପଡୁଥିଲା ବେଲେ, ହେଥିର୍ ଲାଗି ଇଟା। ଆଉ ଦେଖୁନ୍, ସପ୍ ନମ୍ବର, ମାର୍କେଟ ସବୁ ଲେଖା ହେଇଛେ ଭୁବନେଶ୍ୱରର। ତ ଇଟା ମାନେ ମସ୍ତ ଲାଗିଛେ। ଇଟା ସର୍ଟ ଲେନ୍ଥ ନୁହେଁ, ଟିକେ ଲଙ୍ଗ ଲେନ୍ଥ। ଆଉ ଇଟା କିନି ଆମରଟା ମାନେ ଦେଖଲା, ଆଉ ସୌମ୍ୟା ସେନ ବହୁତ ଟେ ଜିଦି କଲା, କାନ୍ଦଲା। ବେଲେ ଇଟା ତାର୍ ଲାଗି ଗୁଟେ ନାଇଟ୍ ଡ୍ରେସ୍, ଇଟା ବି ହେଇ 250 ଟଙ୍କାରେ ଆନିଛୁ। ଆଉ ପେମେଣ୍ଟ କଲା ବେଲେ 50 ଟଙ୍କା କାଟଲେ ସେମାନେ। ତ ଇଟା ବି ଦେଖୁନ୍, ଭଲ୍ ଅଛେ, କମ୍ ସେ କମ୍ ମାସେ 2 ମାସ୍ ପିନ୍ଧିଦେବା। କେନ୍ଥିଲେ ବେଲେ ଗେଞ୍ଜି କପଡ଼ା ମତେ ନାଇଁ ଲାଗ୍ବାର୍, ଭୁରି ଭୁରା ଉଠିଗଲେ ଖରାପ୍ ହେଇଯିବା ବେଲେ ଲାଗୁଛେ। ତ କାଣା ହଉଛେ ଦେଖୁଁ। ତ ଚାଲୁନ୍ ଇ ସବୁକେ ଭରି ଦେସି, ମୁଇଁ ଆପଣମାନଙ୍କୁ ଦେଖାମି ଇହାଦେ। ନେକ୍ସଟ ଭିଡ଼ିଓରେ ଦେଖିଥିବେ, ଦୋସା ଖାଇକରି ଆସ୍ଲୁ ଆଉ ତାର୍ ପରେ ମୁଇଁ ଇଟା ଆପଣମାନଙ୍କୁ ଦେଖେଇଛେଁ। ତ ଟିକେ ଲାଇଟ୍ ପ୍ରୋବ୍ଲେମ୍ ବି ଇହାଦେ ହଉଥିଲା। ତ ଚାଲୁନ୍, ଆପଣମାନଙ୍କୁ ଆଗ୍କେ ଆଗ୍କେ ଦେଖାମି କି ଆଉ କାଣା ଆନିଛେଁ। ଆଉ ଶାଢ଼ୀଟା ଆପଣମାନଙ୍କର୍ ଲାଗି ପେଣ୍ଡିଂ ରଖିଛେଁ ଦେଖାମି ବୋଲିକରି। ତ ଇଟା ଦେଖୁନ୍, ଇହାଦେ ସାବିତ୍ରୀ ଲାଗି ଇନୁ ସେଟ୍ ବିକୁଛନ୍, ବ୍ରତ ଗୁଟେ, ପାନିଆ ଗୁଟେ, କଜଲ ଗୁଟେ, ଦର୍ପଣ ଗୁଟେ। ଇଟା ପୁରା ଇ ସେଟ୍ 30 ଟଙ୍କା କି 40 ଟଙ୍କା ନେଲେ, ସିନ୍ଦୁର ପୁଡ଼ିଏ ବି ଅଛେ। ତ ଇଟା ମୁଇଁ ନେଇଯାଏସି ବେଲେ ଇଥି ହଡ୍ଡା ସୁପାରୀ ସବୁ ଅଛେ। ଆଉ ଇଟା ଦେଖୁନ୍, ଇଟା କାଣା କି ଚୁଡ଼ି ଲାଖ ଆନିଛେଁ, ଚାରିଟା ଲାଖ। ଆଉ ତାପରେ ଲାଖ୍ ତ ନିହାତି ଦରକାର୍ ହେସି ଏଇଟା। ଆଉ ତାପରେ ଇଟା 30 ଟଙ୍କା ଲେଖା ଚୁଡ଼ି ଥିଲା ରେଡ୍ କଲର୍‌ର। ବେଲେ ଯେତେ ବି ଆମେ ଫେନ୍ସି ଚୁଡ଼ି ପିନ୍ଧୁ, ଟିକେ ଅରିଜିନାଲ୍ ଚୁଡ଼ି ନାଇଁ ପିନ୍ଧଲେ ଯେନ୍ଟା ସେଟା ନାଇଁ। ତ ଇଟା ମାନେ ପୂଜା ହେବାର୍ ଲାଗି ଇଟା ମୁଇଁ ଆନିଛେଁ। ଆଉ ଆଗ୍କେ ଆଉ କିଛି କିଛି ଜିନିଷ୍ ମାନେ ଘିନ୍ମି, ନୁହେଁ ଘିନ୍ବାର୍ ତେଲ୍ ସେଟା ବି ଘିନ୍ଲେ ମୁଇଁ ଆପଣମାନଙ୍କୁ ହୁଏତ ଦେଖାମି କେତେ କାଣା ଇଟା ହଉଛେ। ଦେଖୁଁ କେତେ ଦୂର୍ କେ କାଣା ଘିନା ଘିନି ହଉଛେ ଯେ। ତ ଇଟା ମୁଇଁ ନେକ୍ସଟ ଇଟା ଦେଖାମି ଶାଢ଼ୀ। ଆଉ ଆନିଛୁଁ କାଣା କାଣା, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ। ତ ଇଟା ଦେଖୁନ୍, ପର୍ସ ମାନେ ଆନିଛୁଁ ଦୁଇଟା। ଆଉ ଇଟା ଆନିଛନ୍ ଅଙ୍କିତାର୍ ଲାଗି, ଇଟା ହ୍ୱାଇଟ୍ କଲର୍‌ର। ଆଉ ମତେ, ମୁଇଁ ଏନ୍ତା ପର୍ସ ଗୁଟେ ଘିନିକରି ବହୁତ ପସ୍ତଉଛେଁ। ଗୁଟେ ଘିନିଥିଲି ଗୁଗଲ୍ ୱାର୍ଲଡନୁ 3500 ଟଙ୍କା କି ବରଗଡ଼ନୁ। ସେଥିର୍ ଲାଗି ଏଥିକିନି କ୍ୟାରି କରି କିଛି ନା, ଖାଲି ଷ୍ଟାଇଲ୍ ଲାଗି ଧରବେ। ଆଉ ମୋବାଇଲଟା ବାହାର କଲେ ବି ବହୁତ କଷ୍ଟ ହେସି, ମାନେ ଟିକେ ଟାନ୍ ରହେସି ନା। ତ ସେଥିର୍ ଲାଗି ମୁଇଁ ମୋର୍ ଲାଗି ଟିକେ ଇଏ ଲୁଜ୍ ଟାଇପ୍‌ର ଆନଲି, ଯେନ୍ଠିକି ଗୁଟେ ପେମ୍ପସ୍ ବି ରହିଯିବା, ପଇସା ବି ରହିଯିବା। ଆଉ ସେକ୍ସନ୍, ଦୁଇ ସେକ୍ସନ୍ ଅଛେ। ଆଉ ଜିନିଷ୍ ରହେଲେ ସେଟା ବହୁତ ବଢ଼ିଆ ଦିସ୍ବା। ଆଉ ସାଇଡ଼୍‌ରେ ଯେନ୍ ଜିପ୍‌ଟା ଅଛେ, ସେଥି କିସ୍ ବଗେରା ସବୁ ଇଏଟା କରିହେବା। ବେଲେ ଇଟା ଦୁହି ଜଣ ଗୁଟେ ଗୁଟେ ଆନଲୁ, ବହୁତ ଭଲ୍ ଲାଗଲା ମତେ ପର୍ସଟା। ଦେଖୁନ୍, ଇଟା ପୁରା ଏନ୍ତା କରି ଜିନିଷ୍ ରହେଲେ ନା ଅଟୋମେଟିକ୍ ସେଟା ଇଏ ରହେବା। ଆଉ ଦୁଇଟା ସେକ୍ସନ୍ ଅଛେ, ଆଉ ନିଜର୍ ହିସାବେ ଏଇଟା ଛୋଟ୍ ବଡ଼୍ କରିହେବା, ଏଇଟା ଆଡ଼ଜଷ୍ଟ କରିହେବା। ତ ହେଥିର୍ ଲାଗି ମୁଇଁ ପର୍ସ ବି ଯୋଡ଼ି ଆନଲି। ଆଉ ଫେର୍ ଆପଣମାନଙ୍କୁ ନେକ୍ସଟ ଭିଡ଼ିଓରେ ଶାଢ଼ୀ ସେୟାର କରମି, ନାହେଲେ ସାବିତ୍ରୀରେ ଦେଖିବେ ଡାଇରେକ୍ଟ।